ଆଜିର୍ ଆମେ ପଲେଇ ଆସିଛୁଁ ସୁନାରୀ ଦୁକାନ୍‌କେ। କିଛି କିଛି କାଣା ଘିନବାର୍ ଥିଲା। ମୋର୍ ଦେରେନ୍‌କର୍ ଝି'ଟେ ହେଇଛେ ବେଲେ ଭାତ୍ ଖୁଆ ଘର୍ ଥିଲା ବେଲେ ଯିବାର୍ ଥିଲା। ବେଲେ ଦେଖ, ପାୟଲ୍ ମାନେ ବି ଦେଖଲୁଁ, ଭଲ୍ ଭଲ୍ ଦିଶୁଥିଲା। ଶାଢ଼ୀ ସିଲେକ୍ଟ କଲୁଁ, ଫେର୍ ବଲା ଶାଢ଼ୀ ସିଲେକ୍ଟ କରି ପକାଲୁଁ। ସେନୁ ପଲେଇ ଆସ୍‌ଲୁଁ ଫେର୍ ଆଉ ଗୁଟେ ଦୁକାନ୍‌କେ। ସେନୁ ଦେଖିନେଲୁଁ ଝୁମକା ଅଣ୍ଟାନୁ ପିନ୍ଧଲାଟା, ସେଥିରେ ଦୁଇଟା ଆନି ପକାଲୁଁ। ଦୁଇ ଭିତରୁ ମା ବାପା ଘରକୁ ଯେନ୍ଟା ହେଲେ ଗୁଟେ ସିଲେକ୍ଟ କରବାର୍ ଥିଲା ବେଲେ ଦୁଇଟାକେ ଧରିକରି ଘରକେ ପଲେଇ ଆଇଲୁଁ। ଦେଖ, ବଢ଼ିଆ ବଢ଼ିଆ ହାର ମାନେ ପୁରା ସୁନା ଲେଖା ଦିଶୁଥିଲା। ସେନୁ ଦେଖି ପକାଲୁଁ ଘେ। ଇଟା ସେଟା ଗନ୍ଥା ହେଇଥିଲା, ଗୁଟେ ଗୁଟେ ଥୁ ତିନ୍ ତିନ୍‌ଟା ମୋତି, ଗୁଟେ ଥୁ ଚାର୍ ଚାର୍‌ଟା ମୋତି ଗନ୍ଥା ହେଇଥିଲା। ମା ବାପା ଇଟା ଦେଖିକରି ବାଛୁଥିଲେ ବେଲେ ସେନୁ ତାପରେ ଯେନ୍ଟା ହେଲେ ଗୁଟେ ସିଲେକ୍ଟ କଲେ। ସେନୁ ମୋର୍ ଲାଗି ମୁଇଁ ବି ଦୁଇ ସାର୍ ମୁଦି ଆନି ଫେର୍ ପଲେଇ ଆସିଲୁଁ ଗୁଟେ ଶାଢ଼ୀ ଦୁକାନ୍‌କେ। ଶାଢ଼ୀ ମାନେ ତ ମସ୍ତ ମସ୍ତ ଦିଶୁଥିଲା। ଦେଖ, ପାଟ ମେନ୍ତାଲ୍ ଦିଶୁଥିଲା, ମାତ୍ର 700ରେ ଇଟା ମିଲି ଯାଉଥିଲା। ମୋର୍ ଭିଡିଓ ଭଲ୍ ଲାଗ୍ସି ବେଲେ ଲାଇକ୍‌ଟେ, ସବସ୍କ୍ରାଇବ୍।